ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ନମସ୍କାର। ମୁଇଁ ଅଞ୍ଜଲି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ଚ୍ୟାନେଲ୍ ଅଞ୍ଜଲି ଓଡ଼ିଶା ବ୍ଲଗ୍‌ରେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ଭଲ୍ ଅଛୁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ ଆଉ ଆମେ ବି ବହୁତ ଭଲରେ ଅଛୁ। ଆଉ ଦେଖୁନ୍, ଏଟା ଇଭିନିଂର ଟାଇମ୍ ଏ। ଆମ ସକାଲେ ଭିଡ଼ିଓଟା ଆଜି ବନେଇ ହିଁ ନାଇଁ। ଆଉ କାହିଁ ନାଇଁ ବନେଇ, ମୁଇଁ ଆପଣମାନଙ୍କୁ ବତଉଛେଁ। ଦେଖୁନ୍, କେତେ ଜୋର ଗରମ ଲାଗୁଛେ, କେତେ ଗରମ ଲାଗୁଛେ ନା। ଆଉ ଆମେ ହାନି ଯାଇଥିଲୁ ପାର୍ଲର, ତ ମୁଇଁ ଟିକେ ଆଇବ୍ରୋ ସେଭ୍ କରବାର୍ ଥିଲା କହ ତ, ଦେଖୁନ୍, କରିଦେଇଛେ, ଆନି କରି କରି ଆସିଛେ। ଗଲେ ଟିକେ ଆଇବ୍ରୋ ସେଭ୍ କରି। ଆଉ ତାର୍ ଆଗରୁ ଭିଡ଼ିଓ ବନାଇମି ଭାବୁଥିଲି, ବାକି ମୁଁ ଚାଉଳଟା ଲଗେଇଦେଲି ଆଉ ଗଲି ତ, ବୋଇଲେ ଭିଡ଼ିଓ ବନେଇ ଗଲେ ଫେର୍ ଆସୁନ୍ ଆସୁନ୍ ଲେଟ୍ ହେଇଯିବା, ବୋଇଲେ ଭାତଟା ବି ମାନେ ନରମ ହେଇଯିବା ଭାବଲି, ଆଉ ଚାଉଳ ଲଗେଇଦେଲୁ, ସାଙ୍ଗେ ସାଙ୍ଗେ ଗଲୁ, ଆସ୍ଲୁ ବେଲକେ ଭାତ ବି ହେଇଗଲା, ଭାତ ବି ଓହ୍ଲେଇ ସାଇଲିନ। ତ ପାର୍ଲରରେ ଯେନ୍ ଟିକେର୍ ଅଛେ, ମୁଇଁ ସୁଟ୍ କରି ନେଇଛେ, ମୁଇଁ ତ ନାଇଁ କରି, ନିନି କରିଦେଇଛେ। ସେଟା ମୁଇଁ ଆପଣଙ୍କୁ ଦେଖାମି। ଆମର୍ ଘର୍ ପାଖେ ହିଁ ଅଛେ ପାର୍ଲର, ବେଶୀ ଦୁରିଆ ନାଇଁନ, ହେନ୍ତା 5-10ଟା ଘର୍ ଛାଡ଼ି କରି ଅଛେ। ତ ଯାଇଥିଲୁ, ପାର୍ଲରରୁ ଆସ୍ଲୁ, ତାପରେ ଫେନ୍ସି ଷ୍ଟୋର୍ ଟିକେ ଗଲୁ, କ୍ଲଚର୍ ଫ୍ଲଚର୍ କାଣା ଟିକେ ଲବର୍ ଫବର୍ ଆନ୍ମୁ ବୋଲି। କିଛି ବି ନାଇଁ, ସବୁ ସରିଯାଇଛେ। ରାକ୍ଷୀରେ ଆସ ନେବ ବୋଲି କହିଲେ, ସେନୁ ବି ଟିକେ କଥା କୁଥି ହେଇକି ପଲେଇ ଆସ୍ଲୁ। ଆଉ ଏହାନି ଦେଖୁନ୍, ପହଞ୍ଚି ଯାଇଛୁ ଘରେ, ଆଉ ଘରେ ବି ଭାତ ଭୁତା ମୁଇଁ ଓହ୍ଲେଇ ସାଇଲିନ। ତ ଚାଲୁନ୍, ଆଜି ମୁଇଁ ସକାଲେ କାଁ କରି ଭିଡ଼ିଓ ନାଇଁ ବନେଇ, ସେଟା ମୁଇଁ ଆପଣମାନଙ୍କୁ ବତଉଛେଁ। ଆଉ ଆଜି ସକାଲୁ ହେଲାନ, ଆପଣମାନେ ତ ଜାଣିଛନ୍ ମୁଇଁ କେନ୍ ରାଜ୍ୟ, ମୁଇଁ ହୀରାକୁଦର। ଆଉ ହୀରାକୁଦନ ପାନି, ଲାଇନ୍ ଦୁଇ ଜିନିଷ୍ ହୀରାକୁଦନ ସଫିସିଏଣ୍ଟ ଥିବାର କଥା, ଯେନ୍ଟା କି ବିଲକୁଲ ବି ନାଇଁ ମିଲବାର୍ ଇନୁ। ଆଉ ଆମର୍ ଗାଁ ମାନଙ୍କୁ ବହୁତ ଭଲସେ ଚଲୁଥିବେ, ବଢ଼ିଆରେ ଚଲୁଥିବେ, ବାକି ଆମର୍ ଇନୁ ବିଲକୁଲ ବି ମାନେ ପାନି ଆମର୍ ଘରେ ନାଇଁ, ଆମର୍ ଘରେ ବୋଲି ନାଇଁ, ହୀରାକୁଦରେ ପ୍ରାୟ ସବୁ କଲୋନୀ ଯ, ପଡ଼ା ଯ, କାହାରି ଘରେ ପାଏନ୍ ଟିକେ ନାଇଁ ବ, କାହାରି ଘରେ ନାଇନ। କାଲିଠାନୁ ହେଲାନ, କାଲିଠୁ ଆଏଜ୍ ତକ୍ ହେଲାନ, ପାଏନ୍ କାହାର ଘରନ ନାଇନ କି ପାଏନ୍ ନାଇଁ ଆସ୍ବା ତାଲି। ବର୍ତ୍ତମାନ ଏତ୍କି ବେଲ୍ ତକ୍ ବି ପାଏନ୍ ନୁହେଁ ଛାଡ଼ନ୍ ତାଲି, କାଣା ହେଇଛେ କିଜାନେ। ତ ଘରେ ପିଇବାର୍ ଲାଗି ବି ପାଏନ୍ ଟିକେ ନାଇନ, ଲୋକ୍ ଏତକର୍ ଗରିଆ ମୁଠା ଧରିକି ବାହାରଲେନ ରାଏତ୍ ରାଏତ୍‌କେ ଧୁଆରବାର୍ ଲାଗି। ଆଉ ବାସନ୍ ବର୍ତନ୍ ତ ହେନ୍ତା ହିଁ ପଡ଼ିଛେ, କପଡ଼ା ଲତା ବି ହେନ୍ତା ଥୁଆ ହେଇଛେ। ତ ଗାଁ ଗହଲି ହେଲେ ବନ୍ଧ କଟା ଯାଇକି ହେଲେ କାମ୍ ଚଲି ଯାତା। ନଦୀ ହେଲେ କାଣା ଯିବେ, ନଦୀ ଗଲେ ତ ହାନି ଗେଟ୍ ଖୁଲିଛେ, ହେନ୍ତେ ବି ପାଏନ୍ ବହୁତ ଯାଉଛେ, ନଦୀକେ ବି ଗାଧି ଯାଇ ନାଇଁ ପାରେ ବୋଲେ କେନ୍ତା ଅବସ୍ଥା ଭାବ ହୀରାକୁଦରେ ଥାଇକି। ଆଉ ଲାଇନ୍‌ର କଥା ତ ନାଇଁ କହିଲେ ଭଲ୍ ଏ। ଡେଲି ସକାଲୁ ଯାଉଛେ, ସକାଲୁ ଗଲା ଆସ୍ଲା 12 ବଜେ, 6 ବଜେରୁ ଗଲା, କାଲ୍‌କେ ଫେର୍ ଯିବା, ଆନାଉନ୍ସ କରିନେଇଛେ 3 ଦିନ୍ ତକ୍ ଯିବା। ଆଉ ଆନାଉନ୍ସ କରିଛେ ସେଟା ଗୁଟେ ଅଲଗା କଥା, ଆନାଉନ୍ସ ନାଇଁ କରିକି ତ ଆହୁରି ବେଶୀ ଯାସି। ଆପଣମାନେ ଦେଖିଥିବେ ମୋର୍ ଭିଡ଼ିଓରେ ପ୍ରାୟ ଟାଇମ୍ ଆମର୍ ଘର୍ ଅନ୍ଧାର ହେଇଥିସି। ତ ଦୀପ ତଲ ଅନ୍ଧାର ଯେନ୍ତା କହେସନ୍, ଇଟା ହିଁ ଏ ଦୀପ ତଲ ଅନ୍ଧାର। ଏନ୍ତା ବି ଲାଇନ୍ ଯାଉଛେ ଆଉ ପାନି ପ୍ରୋବ୍ଲେମ୍ ହଉଛେ, ମାନେ କିଏ ବି ସତ୍ ନାଇଁ କରବେ। ପାନି କେତେବେଲେ ଆଏସି କାଣା ଯେ ମୁଇଁ ଦେଖେଇଦେମି, ଆପଣମାନଙ୍କର ସାଙ୍ଗେ ସେୟାର କରିନେମି। କେନ୍ ରାତି 10 ବଜେ ଆଉଛେ ତ କେନ୍ 9 ବଜେ, କେନ୍ 3 ବଜେ, କେନ୍ 2 ବଜେ, ଠିକ୍ ଠିକନା ନାଇନ ପାନିର। ସେତ୍କି ବି ଆସୁଥିଲା, ଆସୁଥିଲା, ଏଇଟା 2 ଦିନ୍ ହେଲାନ ଟୋଟାଲି ବନ୍ଦ ହେଇଯାଇଛେ, ଯେନ୍ଟାକି ଆମେ ବହୁତ ହିଁ ଅସୁବିଧାରେ ଅଛୁଁ। ମୋର୍ ପୁରା ଖାଇବାର୍ ପାଏନ୍ ନାଇନ, ଆମର୍ ବୁତଲ ବୁତଲା ସବୁ ପୁରା ପାଣି ବୁତଲ ସବୁ ମାନେ ଖାଲି ଖାଲି ହେଇଗଲାନ। ଆଉ ଇଏ ଆସ୍ବେ, ଦେଖୁନ୍, 6 ବଜେରୁ ଡ୍ୟୁଟି ଗଲେନ, 6ରୁ 2 ଡ୍ୟୁଟି କରିଛନ୍, 2ରୁ 10 କରବେ, 10 ବଜେ ଆସ୍ବେ, ଘରେ ପାଏନ୍ ଟିକେ ନାଇନ, ଭାବ କେନ୍ତା ଲାଗ୍ବା ଯେ। ତ ସେଥି ଚିନ୍ତା ମତେ ବେଶୀ ବି ହଉଛେ। ଆଉ ଏନ୍ତା ସବୁ ପ୍ରୋବ୍ଲେମ୍ ମାନେ ହଉଛେ, କାଁ କର୍ମା। ତ ରନ୍ଧା ବଢ଼ା ବି ମୋର୍ ଭାତଟା ହେଇଯାଇଛେ, ଆର୍ କିଛି ନୁହେଁ କରେ ତାଲି। ତ ଚାଲୁନ୍, ଆଜିର ଭିଡ଼ିଓକେ ଇନୁ କଣ୍ଟିନ୍ୟୁ କର୍ମା। ଆଉ ଆଗ୍‌କେ ମୁଇଁ କାଣା ସବୁ କର୍ମି ଯେ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଉ ଲାଇନ୍ ତ ଯାଉଛେ ଆଉଛେ, ଆଜି ଆଉ ଯିବା କି ନାଇଁ ଯେ ମୁଇଁ ବି ନାଇଁ ଜାନି। ବାକି ଚାଲୁନ୍, ଯେତ୍କି ହେବା ଆପଣଙ୍କ ସାଙ୍ଗେ ମୁଇଁ ସେୟାର କର୍ମି। ଆଜିର ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍‌ଟେ କରିନେବେ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକି ପାଖେ ଥିବା ବେଲ୍ ବଟନ୍ ପ୍ରେସ୍ କରିନେବେ, ଯେନ୍ଟାକି ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପହଞ୍ଚିଯିବା ଜଲ୍ଦିରୁ ଜଲ୍ଦି ଆପଣଙ୍କ ପାଖେ ଆଉ ଦେଖିପାରବେ ସବୁଠୁ ପହେଲା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ତ ଦେଖୁନ୍, ଇଟା ଆମେ ଆସିଥିଲୁ ପାର୍ଲର, ନିନି ଆର୍ ମୁଇଁ। ତ ଦେଖୁନ୍, ତାକର୍ ପାର୍ଲରର ଟିକେ ଟିକେ ନିନି ଇଟା ସୁଟ୍ କରିଦେଇଥିଲା, ବେଶୀ ଭିଡ଼ ନାଇଁ ଥାଇ। ତ ଜଲ୍ଦି ଆମେ ଆମର୍ କାମ୍ ସାରିକି ପଲେଇ ଆସ୍ଲୁ। ଆଉ ଆସୁନ୍ ସେ ହେନ୍ତା ଖାଲି ଥିଲା। ତ ଦେଖୁନ୍, ଇଟା ମୁଇଁ ଆଇବ୍ରୋ ସେଭ୍ କରୁଛେଁ। ତ ଇନେ ଏକା ମୁଇଁ ସବୁବେଲେ କରସି। ଯେନ୍ ଦିନୁ ଇ ପାର୍ଲର ଖୁଲା ହେଲାନ, ଆମର୍ ପାଖେ ଅଛେ, ଇନ୍କେ ଏକା ଆଏସି। ହେଲେ ଆଗୁ ମୁଇଁ ମାର୍କେଟ ଏକା ଯାଉଥିଲି। ତ ମାର୍କେଟର ସେ ବି ମୋର୍ ସାଙ୍ଗେ ବହୁତ କ୍ଲୋଜ୍ ହେଇଯାଇଥିଲେ ନ, ଯାଇଥିଲେ ବି ବହୁତ ବଢ଼ିଆ ଭିଡ଼ିଓ ବନେଇଥିତି, କିନ୍ତୁ ତାକର୍ ପାଖେ ତ ଆଉ ଯିବାର୍ ହିଁ ନାଇଁ। ଆଉ ଏନିକେ ଏକା ଆଏସି, ଦେଖୁନ୍। ଆଉ ଇନୁ ନିନି ଟିକେ ଟିକେ ଇଟା ଭିଡ଼ିଓ ବନେଇ ନେଲା। ଆଉ ଜାନ୍ ପହଚାନ୍ ମାନେ ବି ଆନ୍ ଏନ୍ତା କଥାବାର୍ତ୍ତା ହେଇକରି ଏଟା କଥା ହଉଥିଲୁ, କାଣା କାଣା ଏନ୍ତା। ଆଉ ତାପରେ ଇନୁ ଆମର୍ ସବୁ ସରିଗଲା। ଆଉ ତାପରେ ଗଲୁ ପାର୍ଲରରେ। ଦେଖୁନ୍, ସବୁ କିଛି ଅଛେ, ମାନେ କପଡ଼ା ଦୋକାନ ନେଇକି ଫ୍ୟାନ୍ସି ଷ୍ଟୋର୍, ମାନେ ସବୁ ଜିନିଷ୍ ରଖସନ୍। ଯେନ୍ ଜିନିଷ୍ ଚାହେବେ, ଚୁଡ଼ି, ମାଲି, ମୁଦି ନ ନେଇକି ସବୁ ଜିନିଷ୍ ରଖସନ୍। ଆଉ ଇନୁ ତାପରେ ଆମେ କାମ୍ ସାରି ନେଲୁ, ଆଉ ତାପରେ ଇନୁ ବାହାରଲୁ ଆମେ ଫ୍ୟାନ୍ସି ଷ୍ଟୋର୍, ଯେନୁ କି ମୁଇଁ କ୍ଲଚର୍ ଆନସି। ଦେଖୁନ୍। ତ ଏଇଠି ଦେଖୁନ୍, ଏଇଠି କଥାବାର୍ତ୍ତା ହଉଛୁ, କହୁଛନ୍ତି ଯେ ଚାଲୁ ଶୁଣମା। କିଣି ଆସିବ ହେଲା ସମସ୍ତେ। ଦୋକାନ ଆଡ୍ରେସ୍ ଦେଇଦେବା ମୋ ଭିଡିଓରେ, ସମସ୍ତେ ଆସିବେ। ଆଉ ବଢ଼ିଆ ବଢ଼ିଆ ଜିନିଷ ରଖିଛନ୍ତି, ଦେଖ ଦେଖ। ଆଉ ରାକ୍ଷୀରେ ଆସିଲେ ନୂଆ ଆଣିଲେ ମତେ କହିବ, ଫୋନ୍ କରିବ, ମୁଁ ଆସିବି। ରାକ୍ଷୀରେ ଆସ, ତାପରେ ଆସିଲେ ମୁଁ ସବୁ କରିବି, ଭିଡିଓ ବନେଇଦେବି। ଯା ଯା ଯା, କେଉଁଠି ଯା। ତ ଫ୍ରେଣ୍ଡସ୍, ଦେଖୁନ୍, ଇହାନି ଟାଇମ୍ ହେଇଗଲା 9:30, 9:30 ଉପରେ ହେଇଗଲାନ। ଆଉ ସବୁ ତ କାମ୍ ସରିଯାଇଥିଲା। ଏଇଟା ଦେଖୁନ୍, ପୋଟଲ୍ ମୁଇଁ କାଟିକି ରଖିଛେ, ଏଇଟା ଭାଜ୍ମି। ଆଉ ଡାଲି ବି ଅଛେ, ହେଇଗଲାନ, ଦେନ୍ ଭାତ ଦାଲ୍ ହେଇଯାଇଛେ। ଆଉ ଏଇଟା ଦେଖୁନ୍ ପୋଟଲ୍, ଆଉ କେତେ ସାରା ଅନା ବି ହେଇଛେ ଦେଖୁନ୍। ଆନଲେ ପୁରା କେତନି କେତେ, ନାଇଁ ହେଲେ ବିଲକୁଲ ନାଇଁ ଏଇଟା। ଦେଖୁନ୍ କେତେଟା ହେଇଛେ। ଦେଶୀ ପୋଟଲ୍ ଛୁଆ ଛୁଆଟେ ଭଲ୍ ଲାଗ୍ବା ଭାଜିଲେ, ଭଜା କଲେ। ଆଉ ଏଇଟା ଫେର୍ ଏତ୍କି କାଟିକି ରଖିଛେ, ଏଟାକେ ଭାଜ୍ମା। ଆଉ ଚାଲୁନ୍ ଦେଖମା, ଇହାନି ଆଉଛେ ପାଣି, ଆଉ 9:30 ହେଲାନ, 9:30 ଉପରେ ହେଲାନ, 10 ବାଜିବା, 10 କି 15 ମିନିଟ୍ ଅଛେ। ଦେଖୁନ୍, ଇଏ ବି ଡ୍ୟୁଟିରୁ ଆସବେ। ଭାଗ୍ୟ ଭଲ୍ ପାଏନ୍ ଟିକେ ପଲେଇ ଆଇଲା। ଆମ ଘରନ ମୁହଁ ଟିକେ ଧୋଇ ବେଲେ ପାଏନ୍ ନଥିଲା। ତ ଚାଲୁନ୍ ଫାଷ୍ଟ ଖାଇବାର୍ ପାଏନ୍ ରଖିନେମା। ଟାଙ୍କିରେ ପକେଇ ଦେଇଛେ, ଅଧା ହେଲାନ। ଆହାନି ଚାଲୁନ୍, ମୁଇଁ ଦେଖେଇ ଦଉଛେ ପାଣି କେନ୍ତା ଆଉଛେ, ଆଉ ଏଟା ବି ଧକ୍କା ମାରି ମାରି ଆଉଛେ। ଟାଙ୍କିରେ ଟିକେ ହେଇଯାଉ ବୋଲି ଆଉ ଟାଙ୍କିରେ ପକେଇଦେଲି ଖାଇବାର୍ ପାଏନ୍ ରଖି। ତ ଚାଲୁନ୍, ଖାଇବାର୍ ପାଏନ୍ ବି ମାନେ ଆସୁଛେ, କେନ୍ତା ଆଉଛେ, ଚାଲୁନ୍ ମୁଇଁ ଦେଖେଇଦେମି ପାଣି। ଆଉ 9:30, 10 ବଜେ ହେଲେ କାହାର ପାଣି ଆଏସି କେଁ ହେଲେ କହୁନ୍ ତ? ଫେର୍ ଆମେ ଅଛୁ ହୀରାକୁଦରେ, ହୀରାକୁଦରେ ଥାଇକିରି। ଆଉଛେ ଏନ୍ତା। 2 ଦିନ ପରେ ଆସୁଛେ, ହେଲେ ଏନ୍ତା ଏଇଟା ଆଉଛେ। ବିଶ୍ୱାସ ନାଇଁ କରବେ, ହେନ୍ତା ଏକା ନ। ତ କାଁ କର୍ମା, ହେନ୍ତା ଏକା ଆଉଛେ ତ। ହଉ ତ, ବାଲ୍ଟି ହେଲେ ଗୁଟେ ବାଲ୍ଟି ବି ଯଦି ହେଇଯିବା ବେଲେ ବି ମାନେ ଚଲିଯିବା। ଏହାନି ସକାଲେ ଫେର୍ ଆସ୍ବା, ସକାଲେ ଫେର୍ ପାନି ରଖ୍ମା। ତ ଚାଲୁନ୍, ମୁଁ ଖାଇବାର୍ ପାଏନ୍ଟା ରଖିଦେସି, ଆଉ ବୁତଲ୍ ମାନଙ୍କୁ ହେବା କି ନାଇଁ ଯେ ବି କି ଜାନେ। ଆଉ ତାପରେ ଫେର୍ ମୁଇଁ କଥା ହଉଛେଁ, ଇଏ ବି ଆସୁଥିବେ, ଟାଇମ୍ ହେଲାନ। ଆଉ ଫେର୍ ରନ୍ଧାବଢ଼ା ବି ଷ୍ଟାର୍ଟ କର୍ମା। ମୁଇଁ ଫାଷ୍ଟ ପାନି ରଖିଦେସି, ପାନି ରଖିଦେଲେ ପିଇବା କାଣା ଫେର୍ ଅସୁବିଧା ହେବା। ଠିକ୍ ଅଛି। ତ ଦେଖୁନ୍, ଟାଇମ୍ ହେଇଗଲାନ, ଆଉ ଏହାନି ରନ୍ଧାବଢ଼ା ବି ହେଲାନେ। ଦେଖୁନ୍ କିଏ ଆସଲେ ନ। ସକାଲୁ 6ରୁ ରାତି 10। ଫେର୍ ହାନି ଫୋନ୍ କରିଥିଲି ଯେ, କାଁ ବୋଲୁଥିଲ ଫୋନ୍ କରିକି ଗୋ? ନାଇଟ୍ ସିଫ୍ଟ କରବେ। ଭଲକି ଦେଲି, ଘୁଡ଼କି ବୋଲିକି ପଲେଇ ଆଇଲି ହେଟା। ନାଇଁ ହେଲେ ଫେର୍ ରହିଯିବି ନାଇଁ। ସକାଲ 6ରୁ ରାତି 10। ହାଲତ ଦେଖ। ମେହନତ, ମେହନତ କର। ମେହନତ କର, ମେହନତ କର। ଆଉ କାଁ ନାଇଟ୍ ରହିବି ବୋଲୁଥିଲା, ଟାଇମ୍ ହେଇଗଲାନ। ଆଉ ସିଆଡ଼େ ଦେଖୁନ୍, ରନ୍ଧା ବି ସରିଗଲାନ, ସରି ଆସଲାନ। ଆମର ଗ୍ୟାସ୍ ଖତମ୍ ହେଇଯାଇଛେ, ଗ୍ୟାସ୍ ଖାଲି। ହେଥିର୍ ମୁଇଁ ହିଟରରେ ବନେଇ ଦଉଛେ। ଭାତ୍ ହେଇଯାଇଛେ, ଡାଲି ବି ହେଇଯାଇଛେ, ଏଟା ଭଜା ବସେଇଛେ, ହେଇଗଲାନ। ତ ହେବ ଫ୍ରେଶ୍ ଖାଏମା। ତ ଠିକ୍ ଅଛେ, ନିନି କାଁ କରୁଛେ ଦେଖମା ଚାଲ। ଆଉ ଆମର୍ ନିନି ଆମର୍ ତ ପୁରା ଗୁଟେ ନୂଆ ଷ୍ଟାଇଲ୍, ଆମର୍ ନିନିର ଟିକେ ନୂଆ ଷ୍ଟାଇଲ୍ ଥିସି। ଦେଖ, ସେ ଘର୍ ବନେଇଛେ ଗୁଟେ, ଦେଖ, ସେ ଗୁଟେ ନୂଆ ଘରଟେ ବନେଇଛେ ଆଉ ପଢୁଛେ। ତାକେ ଲାଇଟ୍ ପରେ ମୁହେଁ ପଡୁଛେ ଯେ ଦିଶୁଛେ, ନାଇଁ ଦିଶବା ନା? ଆହା ତ। ଏଇଠି ଦିଶୁଛୁ ରେ ତୁଇ। ଦେଖୁନ୍, ତାର୍ ରକମଟା କେନ୍ କେନ୍ ବାନ୍ଧିଛେ ଆଉ ଏଟା ବନେଇଛେ। ତ ଠିକ୍ ଅଛେ, ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରିଥାଉନ୍। ମୁଇଁ ଯାସି ଭଜା ଟିକେ ଦେଖମି, ହାଇ ଟାଇମ୍ ବି ହେଇଗଲାନ, ମାନେ ଟାଇମ୍ ତ 10:10 ହେଇଗଲାନ ଏନ୍ତା ଲାଗୁଛି ଗୋ। ଆଉ କେନ୍ ଟିକେ ବହୁତ ଗରମ ଲାଗୁଛି ବି। ପାଏନ୍ର କଥା ତ ନାଇଁ କହ ଆଜକା। ପାଏନ୍ର କଥା, ଆମର ହୀରାକୁଦ ନ କେତେ ପାଏନ୍ ଆଏସି କହିନି। ନାଇଁ ଦେଖିପାରିଲି। ନାଇଁ, ନାଇଁ, ପାଏନ୍ କେତେ ଆଏସି ଆମ ହୀରାକୁଦ ନ? କେଛନି ଯୋ ପଲାଉଛେ। କାହାରି ପାଏନ୍ ନାଇଁ ଆସବା ଜିନିଷ ତ। ଚାଲ, ଭିଡ଼ିଓ କଣ୍ଟିନ୍ୟୁ କରିଥାଉଁ। ତ ଫ୍ରେଣ୍ଡସ୍, ଦେଖୁନ୍, ନାନୀ ରନ୍ଧା ବଢ଼ା ସବୁ ସରିଗଲାନ, ସବୁ କାମ ସରିଯାଇଛେ। ଭାତ, ଦେଖୁନ୍, ପୋଟଲ ଭଜା, ଡାଲି, ପିଆଜ ସବୁ ରେଡ଼ି ହେଇଯାଇଛେ, ସେ ବି ଫ୍ରେଶ୍ ହେଲେନ। ଚାଲୁନ୍ ଏଖାନି ଖାଏମା। ଆଉ ଟାଇମ୍ କେତେ ହେଲାନ, ମୁଇଁ ଆପଣଙ୍କୁ ଦେଖେଇ ଦଉଛେ, କାଲେ ଠକୁଥିବେ ବୋଲି କହେବେ କି କାଣା। ଆଉ ଟାଇମ୍ ହେଲା ଦେଖୁନ୍ ଏଖାନି ଦେଖଲେ ତ 11କେ 15 ମିନିଟ୍ ଅଛେ। ଆଉ 10 ମିନିଟ୍ ଡ୍ୟୁଟିରୁ ଆଇଲେ ଏନ୍ତା ହେସି, ଟିକେ ଏନ୍ତା ବସବେ, ତାପରେ ଫ୍ରେଶ୍ ହେବେ, ଆଉ ଖାନା ପିନା କରବେ, ତ ହେନ୍ତେ ବି ଲେଟ୍ ହେସି। ତ ଠିକ୍ ଅଛେ, ଚାଲୁନ୍ ଆମେ ହାନି ଖାଇ ନେସୁଁ, ଖାଇସାରିଲେ ହେନ୍ତେ ବି ଲେଟ୍ ହେଇଗଲାନ, ଫେର୍ ମୁଇଁ କଥା ହଉଛେ ଆପଣଙ୍କ ସାଙ୍ଗେ। ତ ଭିଡ଼ିଓକେ କଣ୍ଟିନ୍ୟୁ କରବେ। ଆଉ ବେଶୀ ଟାଇମ୍ ନାଇଁ, ଆଉ ଟିକେ ତ ଖାଇସାରିଲେ ମୁଇଁ ଭିଡ଼ିଓକେ ଏଣ୍ଡ କରିନେମି। ଏନ୍ତେ ବି ତ 11କେ ଆଉ 15 ମିନିଟ୍ ଅଛେ, ତ ଖାଉନ୍ ଖାଉନ୍ 11, 11:30 ହେଇଯିବା ଏନ୍ତେ ବି। ଠିକ୍ ଅଛେ, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ହେ ଫ୍ରେଣ୍ଡସ୍, ଦେଖୁନ୍ ହାନି ଟାଇମ୍ ହେଲାନ 11:30, ଇହାନି ସବୁ କାମ କୁମା ସରିଗଲାନ। ଦେଖୁନ୍, ସବୁ କ୍ଲିନ୍ କରିନେଇଛେଁ। ଆଉ ଯିମା ଲାଇଟ୍ ଫାଇଟ୍ ଲିଭାମା, ଆର ରୁମ୍କେ ଯିମା। ଆଉ ଦେଖୁନ୍, ହେଇଗଲାନ 11:30, ଟାଇମ୍ ବି ଦେଖେଇ ଦଉଛେଁ। 11:30 ହେଇଗଲା, ତ ଯିମା ଆର ରୁମ୍ ଚାଲୁନ୍। ଆଉ ଆଜିର ଭିଡ଼ିଓକେ ଇନ ଏକା ଏଣ୍ଡ କରମା ନା। ତ ଲାଇଟ୍ ଲିଭାତେ ଯିମା ଲାଗେ, ଆଉ ଗୁଟେ ଲାଇଟ୍ ଲିଭେଇ ଦେମା। ତ ଯିମା ଆର ରୁମ୍କେ। ନିନି ଆଉ ଇଏ କାଣା କରୁଛନ୍ତି ଦେଖମା। ଦେଖୁନ୍, ଅନ୍ଧାର ହେଇଗଲା। ତ ପଲେଇ ଆସଲି ଦେଖୁନ୍ ଏ ରୁମ୍କେ। ଇହାନି ଆମର୍ କାମ୍ ସବୁ ସରିଯାଇଛେ। ଆଉ ବାପ ଝିଅ ଦେଖୁନ୍, ସେମାନେ ଫୋନ୍ ଦେଖୁଛନ୍। ସାଉଣ୍ଡ ଅଫ୍ କର, ସାଉଣ୍ଡ। ଦେଖୁନ୍ ମାନେ ଏଇଟା କରୁଛନ୍, ଇଆଡ଼େ ଫୋନ୍ ଦେଖୁଛନ୍। ହଁ, ପିକ୍ଚର ଦେଖୁଛନ୍। ବହୁତ ପିକ୍ଚର ଦେଖା ହଉଛେ। ତ ଚାଲୁନ୍, ସକାଲୁ ସନ୍ଧ୍ୟା ତକ୍ ତ କାମ୍ କରିଛନ୍, ତେଲ୍ ତୁଲା ଟିକେ ଲଗେଇ ନେମା ଆଜ୍ଞା। ଚାଲୁନ୍ ଆଉ ତ ମୁଇଁ ଟିକେ ତେଲ୍ ତୁଲା ଲଗେଇ ଦେସି, ଶୁଇମୁ। ହେନ୍ତି ବି 11:30 ହେଲାନ। ସକାଲୁ 6ରୁ ଫେର୍ ଡ୍ୟୁଟି ଅଛେ, ତ 6ରୁ ତ ଉଠବାକେ ନାଇଁ ପଡ଼େ, 4:30, 5 ବଜେ ନା ଉଠଲେ ହେନ୍ତା କରି ହୁଏ ନାଇଁ। ଆଉ କାଲି 6ରୁ ଫେର୍ ଲାଇନ୍ ଯିବାକୁ, କାଲ୍କେ ତ ଫେର୍ ହେନ୍ତି କରି ଲାଇନ୍। ପାଏନ୍ ନାଇଁ ନ, କାଁ କରବ? କାଣା କହୁଛନ୍ ଶୁନୁନ୍ ଫ୍ରେଣ୍ଡସ୍। ହଁ, ଯେନ୍ତା ବି ହଉ, ମୁଇଁ ତ ଡ୍ୟୁଟି ପଲାମି ବୋଲଛନ୍। କିଏ ରାନ୍ଧିଥିବା ଖାଇବେ? କେନ୍ ରାନ୍ଧମି? ଆମର୍ ଗ୍ୟାସ୍ ତ ସରିଯାଇଛେ, ଲାଇନ୍ ନାଇଁ ଥିଲେ କେନ୍ତା ରାନ୍ଧମି? ଖାଇବା ହେଲେ ନେଇଯିବ ପରେ। ତ ଫେର୍ ତ ଉଠବା ପଡ଼ବା 4:30, 5 ବଜେନୁ। ତ ଚାଲୁନ୍, ଏନୁ ଭିଡ଼ିଓକେ ଏଣ୍ଡ କରିନେମା। ଫେର୍ ମିଲମା ଗୁଟେ ନେକ୍ସଟ ଭିଡ଼ିଓରେ। ଯଦି ଆଜିର ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ କରବାକେ ବିଲକୁଲ ବି ନାଇଁ ଭୁଲବେ, ଲାଇକ୍ଟେ କରବେ। ବେଶୀ ଭଲ୍ ଲାଗିଥିବା ବେଲେ ସେୟାର ବି କରିନେବେ, ବେଶୀ ଭଲ୍ ଲାଗିଥିବା ବେଲେ ସବସ୍କ୍ରାଇବ୍ ବି କରିନେବେ, ନାଇଁ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିନେବେ, କମେଣ୍ଟ କରିକି ବତାବେ ଆମର୍ ଭିଡ଼ିଓ କେନ୍ତା ଲାଗଲା ଯେ। ତ ଇନୁ ଚାଲୁନ୍ ଏଣ୍ଡ କରିନେମା ଭିଡ଼ିଓକେ। ଫେର୍ ମିଲମା ଗୁଟେ ନ୍ୟୁ ଫ୍ରେଶ୍ ଭିଡ଼ିଓରେ। ସେତ୍କି ବେଲେ ତକ୍ ସମସ୍ତଙ୍କୁ ବାଏ, ଗୁଡ୍ ନାଇଟ୍।